ହଁ। ବ୍ୟାଣ୍ଡ ବଜେଇ ବା, ଗିଡ଼ିଂ ଚାକଡ଼ୋ, ଚୁନାକଡ଼ୋ, ଗିଡ଼ିଂ ଚାକଡ଼ୋ, ଗାନା ବାଜିବା ନେ। ବ୍ୟାଣ୍ଡ କେନ୍ତା ବାଜିବା କହନି? ମାର ପାବେ ଦୁଏ। ଜନେ ଗା ଜନେ। ଜନେ ନା। ଦେଖବୁ। ଦେଖ। ଦେଖବୁ, ଏଇଠି ଟିକେ ଦେଖିଦେ। ବାଗ ପାଏନ୍ ପଡ଼ି। ଇଟା ମାଞ୍ଜିଛୁ? ଦେଖ, ଇଟା ମାଞ୍ଜିଛେ, ଟିକେ ଭଲ୍ ନି ଦିଶବାର୍। ଆଉ ଭାଇ। ହଁ। ଏମା ଠିକ୍ ଅଛେ କି ମାଛଟା? ଠିକ୍ ନା? ହଁ, ତ ମା ମାରସି କାଜି, ବନ୍ଦ କରା, ମୁଇଁ କାଜି ମାରସି, ନି ମାରସି। ସବୁ ମା। ଆମର କେତେ ଖାଲି ଖାଇବୁ କୁହାଦି। ପାଏନ୍ କେ ତ ଅଧା ମଇଲା କରିଦେଲୁ ନୁ ଗୋ, ଦେଖ ତ। ପାଏନ୍। ଛାଣି ଦଉଛେ ଟିକେ ମାଜିଲେ, ମାଜିଲେ। ପହିଲା ଛାଣବା କହୁଛୁ ତ? ହେଲେ ତୋତେ ଭଲ୍ ଲାଗ୍ବା। ପିଲା ଚଢ଼େନି। ସବୁଦିନ ମାଜିଲେ ପହିଲା କାହିଁ ନି ଛାଡ଼ତା? ପାଏନ୍ କେ ମଇଲା ନି କର୍। ନହେଲେ ଫେର୍ ବୋହିବୁ ସଫା ପାଏନ୍। ମାଜବି ଗୁରା। ତତେ ଲାଜ ନି ଲାଗବା? ନି ଲାଗେ। ହଁ, ଏଇଟା ପାଏନ୍ ବୁଦିଲି ରେ ମା, ବୁଦିଲି ନାଇଁ ଯା। ଦେଖ ତ, ହାତ୍ ଦେଖ। ଆଉ ପାଏନ୍ ଥି ବୁଡ଼େଇ ଦଉଛି। ହାତ୍। ହଁ। କେନ୍ତା ସଫା। ନାଇଁ ପାରେ ମୁଇଁ ବନ୍ଧା ବି କଲୁ କାଏଁ। ମୁଇଁ ଭିଡିଓ କରୁଛେଁ। ମୋର୍ ଭାଇ ବୁତା କରୁଛେ ଇଟା। ମୁଇଁ ନି ମାଞ୍ଜେ ଖୁରି ନାଇଁ ମାଞ୍ଜବା। କହେଲା କାଞ୍ଜି ସବୁ ବୁତା କାଏଁ 5 ମିନିଟ୍ ଥି କରସି ପରେ। ମିନିଟ୍ ହେଇଗଲାନ। ଏ 4 ମିନିଟ୍ ଅଛେ। ଚଲ୍ ଖୁରି ନା ଧୋ। ଆର୍ ଶୁଖିଗଲାନ ଯେତେ ଖୁରି ନା। ହଁ, ସବୁ କାମ ମୁଇଁ କରବି, ତୁଇ କାହା, କେନ୍ କର। ଇଟା କାଡ଼େ, ତାର ରଖେ। ରଖ ହେ। ମା ଇଟା କରବା ନ ସଫା ସେ। ସଫା କରବା ନ ଇଟା। ଏତ୍କି କୋଇଲା ତ ଗଲାରେ ପଡ଼େ। କେତେ ଯାଇଛେ ହେଲେ ହେଲେ। ତୁମର ହାତ ପହିଲା ହେଇସି, ମୋର୍ ହାତ ନି ହୁଏ। ତ ଟିକେ ହେଲେ ହେଲେ।